ଆମର୍ ଇ କୋଶଲ ମାଟିର କଳାକାରମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ୍ କର। ମହୁନୁ ବି ବହୁତ ମିଠା। ସେ ଦୁଇଟା ନାଁ କାଣା ଜାନଛ? ହେ ଜଣେ ବାପା ଜଣେ ମା ରେ ମନୁଆ, ହେ ଜଣେ ବାପା ଜଣେ ମା, ହେ ଜଣେ ବାପା ଜଣେ ମା ରେ ମନୁଆ, ଜଣେ ବାପା ଜଣେ ମା। ସଖା, ମା ବାପା ମଲେ କାଣା କରୁଥିସୁ ଜାନିଛ? ହେଁ? ମୋର ଧନ ମୋର ସୁନା ରାନୀ ବୋଲି ମା ଖେଲାଉଥିସି ଘରେ, ଘରେ ହୋ ସତେ ମା ଖେଲାଉଥିସି ଘରେ। ଆରେ ମୋର ଛୁଆ କୁଟୁମ ଖାଇବେ ବୋଲି ବାପା ଭିଜୁଥିସନ ଝାଲେ, ବାହାରେ ସତେ ବାପା ଭିଜୁଥିସନ ଝାଲେ। ମୋର ଧନ ମୋର ସୁନା ରାନୀ ବୋଲି ମା ଖେଲାଉଥିସନ ଘରେ, ଘରେ ହୋ ସତେ ମା ଖେଲାଉଥିସନ ଘରେ। ଆରେ ମୋର ଛୁଆ କୁଟୁମ ଖାଇବେ ବୋଲି ବାପା ଭିଜୁଥିସନ ଝାଲେ, ବାହାରେ ସତେ ବାପା ଭିଜୁଥିସନ ଝାଲେ। ଛାତି ଚିରି ମହାଜନ କ୍ଷୀର ଖୁଆଇଛେ, ମୁଡ଼ା ଛାଲକେ ବାପା ଟୁଣେ ଯେନ୍ ମାରିଛେ, ଇ କଥା ନୁହେଁ ସେ ନୁଆ ରେ ମନୁଆ। ସଖା, କେତେ ନାଇଁ ଦୁଃଖ କରିଛନ୍ ସଖା ମା ବାପା ଆମର୍ ଲାଗି, ସେ କଥାକେ ସୋର୍ କଲେ କେତେ ଦୁଃଖ ଲାଗ୍ସି, କେତେ ହୃଦୟ କାନ୍ଦସି ଜାନିଛ? ଏଁ? ଯେ କି ମା ବାପା ଆମର୍ ହାତ ଧରି କରି ଛୋଟରୁ ବଡ଼ କରିଛନ୍, ସେ ମା ବାପାର ପ୍ୟାର ଆଜିକା ନାଇଁନ ସଖା। ଛୁଆମାନେ ସେ ଭଲ ପାଇବାରକେ ପାସରି ଦଉଛନ୍ ସଖା। ଏଁ? ସେ ଦୁଇଟା ନାଁ କାଣା ଜାନିଛ? ଜଣେ ବାପା ଜଣେ ମା ରେ ମନୁଆ, ଜଣେ ବାପା ଜଣେ ମା। ହେ ଜଣେ ବାପା ଜଣେ ମା ରେ ମନୁଆ, ଜଣେ ବାପା ଜଣେ ମା। ସଖା, ମା ବାପାର କାଣା କରଛନ୍ ଜାନିଛ? କାଣା କରଛନ୍? ହେଁ? ଛୁଆକେ ସକଲି ରାନୀ ଗୀତ ଗାଇ ମା ଦୁଲାସନ୍ ଦୁଲ ପଟା, ଘରେ ହୋ ସତେ ମା ଦୁଲାସନ୍ ଦୁଲ ପଟା। ଆରେ ଯାନି ଯାତରାକେ ଦେଖି ଗଲେ ସତେ ଖଣ୍ଡେ ବସେଇଥିସନ୍ ବାପା, ବାହାରେ ସତେ ମୁଡ଼େ ବସେଇଥିସନ୍ ବାପା। ବାପାକେ ଦେଖି ଗଲେ ସତେ, ମୁଣ୍ଡେ ବସେଇଥିସନ୍ ବାପା, ବାହାରେ ସତେ, ମୁଣ୍ଡେ ବସେଇଥିସନ୍ ବାପା। ଛୁଆ ଲାଗି ବାପା କେତେ ଦୁଃଖ ସହିଛେ, ପଢ଼ି ଯା ଧନ ବୋଲି ମା ମନ ଧରିଛେ, ପଦ ଯୋଡ଼େ ରାମ ସୁନାରେ ମନୁଆ। ସଖା, ଜଣେ ବାପା ଜଣେ ମା ରେ ମନୁଆ, ଜଣେ ବାପା ଜଣେ ମା। ଜଣେ ବାପା ଜଣେ ମା ରେ ମନୁଆ, ଜଣେ ବାପା ଜଣେ ମା। ସଖା, ଆର୍ କାଣା ଅଛି ଜାନିଛ? ହେଁ? ଯେହେତୁ ଏ ମଞ୍ଚରେ ଉପସ୍ଥିତ ଅଛୁ ସଖା, ସେ ମିଛ ମାୟା ସଂସାରକେ ଟିକେ ଯିମା। ହଁ ସଖା। ହେଁ? ଚିର ନହେତା ଏହି କଳେବର, ଜନ୍ମ ହେଲେ ମୃତ୍ୟୁ ସାର। ଗୁରୁ ବାକ୍ୟ ଯଦି ମାନି ନ ପାରୁଛୁ, ତାହାକୁ ନିନ୍ଦା ନ କର। ସଖା, ଯଦି ଆମର ଏ ଜୀବନ ଯେହେତୁ ଜନ୍ମ ହେଇଛୁ, ମୃତ୍ୟୁ ସୁନିଶ୍ଚିତ ଅଛେ ସଖା। ଆର୍ ଯେନ୍ ଗୁରୁ ଆମେ ଆଶ୍ରୟ ନେସୁଁ, ସେ ଗୁରୁ କଥା ଯଦି ଆମେ ମାନି ନାଇଁ ପାରମା ସଖା, ଆମେ ସେ ଗୁରୁଙ୍କୁ କେଭେ ବି ସେମାନଙ୍କୁ ସେବେ ବି ଆମେ ଗଲତ ନାଇଁ କହେବାର କଥା ସଖା। ଗୁରୁ ହଉଛନ୍ ଆମର ଭଗବାନ, ଯିଏ କି ଆମକୁ ଭଲ୍ ରାସ୍ତା, ଭଲ୍ ପଥ ପ୍ରଦର୍ଶକ କରସନ୍ ସଖା। ତ ସଖା, ଯିମା ତ? ହେଁ? ଚିର ନୁହେଁ ତାର ଏହି କଳେବର, ଜନ୍ମ ହେଲେ ମୃତ୍ୟୁ ସାର। ଗୁରୁ ବାକ୍ୟ ଯଦି ମାନି ନ ପାରୁଛୁ, ତାହାକୁ ନିନ୍ଦା ନ କର। ସଖା, ଯିମା ତ? ଚିର ନୁହେଁ ତାର ଏହି କଳେବର, ଜନ୍ମ ହେଲେ ମୃତ୍ୟୁ ସାର। ଗୁରୁ ବାକ୍ୟ ଯଦି ମାନି ନ ପାରୁଛୁ, ତାହାକୁ ନିନ୍ଦା ନ କର। ସଖା, ଯିମା ତ? ଚିର ନୁହେଁ ତାର ଏହି କଳେବର, ଜନ୍ମ ହେଲେ ମୃତ୍ୟୁ ସାର। ଗୁରୁ ବାକ୍ୟ ଯଦି ମାନି ନ ପାରୁଛୁ, ତାହାକୁ ନିନ୍ଦା ନ କର। ଆରେ ପାଗଲା ମନ, ନିତି ଭଜୁଥାତି ହରି ନାମ ଯେ, ନିଶ୍ଚେ ବୈକୁଣ୍ଠେ ହେବ ସ୍ଥାନ ଯେ। ଆରେ ପାଗଲା ମନ, ପାଗଲା ମନ, ପାଗଲା ମନ ରେ। ସଖା, ସତ କଥା ଯଦି କହି ନ ପାରିବୁ, ମିଛ ମଧ୍ୟ କୁହ ନାହିଁ। ପାଗଲା ରେ, ମିଛ ମଧ୍ୟ କୁହ ନାହିଁ। ଧର୍ମ ପଥେ ଚଲି ନ ପାରୁଛୁ ଯେବେ, ନ ପାରୁଛୁ ଯେବେ, ନ ପାରୁଛୁ ଯେବେ। ଧର୍ମ ପଥେ ଚଲି ନ ପାରୁଛୁ ଯେବେ, ନ ପାରୁଛୁ ଯେବେ, ନ ପାରୁଛୁ ଯେବେ। ସଖା, ଆହା, ଅଧର୍ମ କରୁ କିମ୍ପାଇଁ? ତୁ ଦିବ୍ୟ ଜ୍ଞାନ, ନିଶ୍ଚୟ ଲଭିବୁ ତୁ ଦିବ୍ୟ ଜ୍ଞାନ ରେ, ଆରେ ପାଗଲା ମନ। ସଖା, ଆର୍ କାଣା ଅଛେ ଜାନିଛ? ସତ କଥା। ସଖା, ନିଜ ମାଂସ ଯଦି ପରକୁ ନ ଦେବୁ, ପର ମାଂସ ନ ଭକ୍ଷିବୁ, ପାଗଲା ରେ ପର ମାଂସ ନ ଭକ୍ଷିବୁ। ସଖା, ଭିକାରୀକୁ ଭିକ ଦେଇ ନ ପାରିଲେ, ଦେଇ ନ ପାରିଲେ, ଦେଇ ନ ପାରିଲେ। ଭିକାରୀକୁ ଭିକ ଦେଇ ନ ପାରିଲେ, ଦେଇ ନ ପାରିଲେ, ଦେଇ ନ ପାରିଲେ। ସଖା, ଭିକାରୀକେ ଯଦି ଭିକ୍ ନାଇଁ ଦେଇ ପାରମା, ତାର ଥାଲି କାଏଁ ଯେ ଭାଙ୍ଗମା? ଆହା, ଥାଲି ତାର ନ ଭାଙ୍ଗିବୁ, ଆହା, ଥାଲ ତାର ନ ଭାଙ୍ଗିବୁ ରେ, ଆରେ ପାଗଲା ମନ। ନିଶ୍ଚୟ ଲଭିବୁ ତୁ ଦିବ୍ୟ ଜ୍ଞାନ, ନିଶ୍ଚୟ ଲଭିବୁ ତୁ ଦିବ୍ୟ ଜ୍ଞାନ ରେ, ଆରେ ପାଗଲା ମନ। ସଖା, ଏଇ ମଞ୍ଚକେ ଯେ ଯେ ବି ଆସଲେ, ସମସ୍ତେ ନିଜର ପରିଚୟ ଦେଲେ ସଖା। ତ ଆମକୁ ବି ନିଜର ପରିଚୟ ଦେବାର କେ ପଡ଼ବା। ଦେମା ଜରୁରୀ ଏ ସଖା। ଦେମା ତ? ଯେତେବେଲେ ଆମେ ନିଜର ପରିଚୟ ଦେମା। ହ୍ୟାଲୋ, ଆମର୍ ରିଷିଡ଼ାର ମୋର୍ ବଲରାମ ଦାଦା ଆମର୍ କୃଷ୍ଣ ବାବୁକୁ 20 ଟଙ୍କା ଧରେଇଛନ୍। ତାର୍ ସଙ୍ଗେ ସଙ୍ଗେ 1 ଟଙ୍କା ବି ମିଶେଇଛନ୍, 21 ଟଙ୍କା ମୋର୍ ଦାଦା ଧରେଇଛନ୍। ଆମର୍ ମାତୃଶକ୍ତି। ତାର୍ ସଙ୍ଗେ ସଙ୍ଗେ ଆଜ୍ଞା ଆସିକରି 51 ଟଙ୍କା ଆମର୍ କୃଷ୍ଣ ଭୂମିକାରେ ଦେଇଛନ୍। ତତ୍ ସଙ୍ଗେ ସଙ୍ଗେ ଢୁଲିଆ ବାବୁଙ୍କୁ କିଛି ଟଙ୍କା ପୁରସ୍କୃତ କରିଛନ୍, 50 ଟଙ୍କା। ଆମର୍ ମା ମାତୃଶକ୍ତି ମହିଳା ଦଣ୍ଡ ତରଫରୁ ଆଜ୍ଞାମାନକୁ ଅନେକ ଅନେକ ଧନ୍ୟବାଦ। ଜୟ କଳା। ବେଲେ ଆମେ ନିଜର ପରିଚୟ ନେମା ସଖା, ତିନଟା ଜିନିଷକେ ନେଇକରି ଯିମା ସଖା। ଭାବ, ଜ୍ଞାନ ଏବଂ ରସ। ସଖା, ଯିମା ତ? ହାଁ? ସର୍ବବ୍ୟାପକ ମୁଁ, ସର୍ବଜ୍ଞ ପୁରୁଷ, ସର୍ବଶକ୍ତିମାନ ରୂପ। ଧର୍ମ ରକ୍ଷାର୍ଥେ ଅନିତ୍ୟ ଜଗତେ ମୁଇଁ ତ ଧୋଇ ଦେଇଥାଏ ପାପ। ସଖା, ଭାବ ଗଲା, ଏଛିନି ଜ୍ଞାନ ଆସବା। ଯଦା ଯଦା ହି ଧର୍ମସ୍ୟ ଗ୍ଲାନିର୍ଭବତି ଭାରତ, ଅଭ୍ୟୁତ୍ଥାନମ ଧର୍ମସ୍ୟ ତଦାତ୍ମାନଂ ସୃଜାମ୍ୟହମ୍। ପରିତ୍ରାଣାୟ ସାଧୂନାଂ ବିନାଶାୟ ଚ ଦୁଷ୍କୃତାମ୍, ଧର୍ମ ସଂସ୍ଥାପନାର୍ଥାୟ ସମ୍ଭବାମି ଯୁଗେ ଯୁଗେ। ସଖା, ମୁଇଁ ତ ସେ କୁଞ୍ଜ ବିହାରୀ ହରି। ମୁଇଁ ତ ସେ ବ୍ରଜ ବିହାରୀ ହରି। ବାବା ବିନୋଦିଆ ମୟୂର ଚୁଲିଆ ହୋ, ମୟୂର ଚୁଲିଆ, ମୁଇଁ ମୟୂର ଚୁଲିଆ। ସଖା, ରାଧା ରସିଆ ମୁଇଁ, ରାଧା ରସିଆ ମୁଇଁ, ପ୍ରେମର ପୂଜାରୀ ହୋ, ମୁରଲୀଧାରୀ। ମୁଇଁ ତ ସେ କୁଞ୍ଜ ବିହାରୀ ହରି। ଆମର ବୁଚୁ ସୁନା, ସେ କୃଷ୍ଣ ଭୂମିକାରେ 20 ଟଙ୍କା ପୁରସ୍କୃତ କରିଛନ୍। ଆମର ମାତୃଶକ୍ତି ମହିଳା ଦଣ୍ଡ ତରଫରୁ ଆଜ୍ଞାକୁ ଅନେକ ଅନେକ ଧନ୍ୟବାଦ। ଜୟ କଳା। ସଖା, ଯିମା ତ ଭାବକୁ ନିକଟେ ଅଭାବୀଙ୍କୁ ଦୂରେ। ଭାବଗ୍ରାହୀ ମୋର ନାମ। ଭାବକୁ ବୁଝି ମୁଁ ଭଗତଙ୍କ ପାଇଁ ମୁଇଁ କାମନା କରେ ପୂରଣ। ନାହଂ ତିଷ୍ଠାମି ବୈକୁଣ୍ଠେ ଯୋଗିନାଂ ହୃଦୟାନ ଚ। ମଦ୍ଭକ୍ତା ଯତ୍ର ଗାୟନ୍ତି ତତ୍ର ତିଷ୍ଠାମି ନାରଦ। ନାହଂ ତିଷ୍ଠାମି ବୈକୁଣ୍ଠେ ଯୋଗିନାଂ ହୃଦୟାନ ଚ। ମଦ୍ଭକ୍ତା ଯତ୍ର ଗାୟନ୍ତି ତତ୍ର ତିଷ୍ଠାମି ନାରଦ। ସଖା, ଫେର୍ ସେ ରସକେ ଯିମା। ଦ୍ୱାରିକାନାଥ ଡାକିଲା ଦ୍ରୌପଦୀର ମନ। ଦ୍ୱାରିକାନାଥ ଡାକିଲା ଦ୍ରୌପଦୀର ମନ। ପ୍ରହ୍ଲାଦ ବୋଲେ ସର୍ବ ସ୍ଥାନେ ଭଗବାନ। ଦ୍ୱାରିକାନାଥ ଡାକିଲା ଦ୍ରୌପଦୀର ମନ। ପ୍ରହ୍ଲାଦ ବୋଲେ ସର୍ବ ସ୍ଥାନେ ଭଗବାନ। ଭକ୍ତର ଭାବକୁ ନେଇ ହୁଏ ମୋର ବାସ, ମୁଇଁ ପୀତବାସ। ମୁଇଁ ଜନ୍ମ, ମୁଇଁ ମୃତ୍ୟୁ, ମୁଁ ନିଜ ନିଶ୍ୱାସ ହୋ, ମୁଇଁ କାଳ ପୁରୁଷ। ମୁଇଁ ଅତୀତ, ମୁଇଁ ଭବିଷ୍ୟତ ହୋ, ମୁଇଁ ଆରମ୍ଭ, ମୁଇଁ ତ ଶେଷ। ସଖା, କାରଣେ କାରଣ ବୃନ୍ଦାବନେ ବନମାଳୀ, ମୁଇଁ ମୁରଲୀଧାରୀ। ମୁଇଁ ତ ସେ କୁଞ୍ଜ ବିହାରୀ ହରି। ସଖା, ସବୁ ଧର୍ମ କର୍ମ ମତେ ଯେ ଅର୍ପଣ। କରଇ ସେ ଜନ ମୋର। ମର୍ତ୍ତ୍ୟ କର୍ମ ସାରି ଅନ୍ତକାଲେ ସେହି ଫେର୍ ସେ ରସକେ ଯିମା। ଯେଉଁ ପ୍ରାଣୀ ସର୍ବ କର୍ମ କରେ ମତେ ପ୍ରଦାନ, ଯେଉଁ ପ୍ରାଣୀ ସର୍ବ କର୍ମ କରେ ମତେ ପ୍ରଦାନ, ପରପର ହେ ନା ତାର ଧନ୍ୟ ତାର ଜୀବନ। ଯେଉଁ ପ୍ରାଣୀ ସର୍ବ କର୍ମ କରେ ମତେ ପ୍ରଦାନ, ପରପର ହେ ନା ତାର ଧନ୍ୟ ତାର ଜୀବନ। ଭକତ ମୋ ମାତା ପିତା, ଭକତ ମୋ ବନ୍ଧୁ ହୋ, ଭକ୍ତ ମୋ ବନ୍ଧୁ। ଭକତଙ୍କ ଉଦ୍ଧାରରେ ନାମ କୃପା ସିନ୍ଧୁ ହୋ, ମୁଇଁ କୃପା ସିନ୍ଧୁ। କରି କରାଉଥାଏ ମୋହି ହୋ, ମୋର ବିନୁ ଆନ କେ ନାହିଁ। ସଖା, ରାମ ବୋଲେ ପିଣ୍ଡ ପ୍ରାଣ ସବୁ ସମର୍ପିଲି ହୋ, ରଖ ଉଦ୍ଧରି। ମୁଇଁ ତ ସେ କୁଞ୍ଜ ବିହାରୀ ହରି। ସଖା, ହରି ହେ ଧୀରେ ଘେନ ହେ ବିଜ୍ଞାନୀ ପଣ୍ଡିତ, ରାଧା କୃଷ୍ଣ ଦିବ୍ୟ ରସ ଅମୃତ। ହରି ହେ ଧୀରେ ଘେନ ହେ ବିଜ୍ଞାନୀ ପଣ୍ଡିତ, ରାଧା କୃଷ୍ଣ ଦିବ୍ୟ ରସ ଅମୃତ। ବାଢ଼ନ୍ତି ଶୁକ ପିଅନ୍ତି ପରୀକ୍ଷା, ବାଢ଼ନ୍ତି ଶୁକ ପିଅନ୍ତି ପରୀକ୍ଷା। ରାଧା କୃଷ୍ଣ ପ୍ରେମ ମତ ପ୍ରତ୍ୟକ୍ଷ ହେ, ସେ ପ୍ରେମ ବୁଝିଲେ ମୋକ୍ଷ। ସଖା, ଜ୍ଞାନୀ ଆଶୀର୍ବାଦ ଅମୂଲ୍ୟ ସମ୍ପଦ ପ୍ରାପ୍ତ ହେଲେ, ପ୍ରାପ୍ତ ହେଲେ ହେ। ରାମ ବୋଲେ ମିଲେ ଦିବ୍ୟ ସ୍ୱାଦ ପରମ ପଦ। ସଖା, ହରି ହେ ଦିନେ ନାରାୟଣ ନିଜ ମନ୍ଦିରେ ଶୋଇଥିଲେ ରତ୍ନ ପଲଙ୍କ ପରେ। ହରି ହେ ଦିନେ ନାରାୟଣ ନିଜ ମନ୍ଦିରେ ଶୋଇଥିଲେ ରତ୍ନ ପଲଙ୍କ ପରେ। ରାଧା ପ୍ରେମ ଭାବ ହୃଦୟରେ ଧରି, ରାଧା ପ୍ରେମ ଭାବ ହୃଦୟରେ ଧରି, ତ୍ରେତୟା ଯୁଗର ଭାବକୁ ସ୍ମରି ଯେ ରାଧାଙ୍କ ମିଲନ ଆଶା। ସଖା, କିଏ ଭେଟାଇବ ଶ୍ରୀରାଧା ବିଭବ ଦୀନବନ୍ଧୁ, ଦୀନବନ୍ଧୁ ଯେ। ହରି ଦୂତୀଙ୍କୁ କଲେ ଭରସା ଦୀନବନ୍ଧୁ ଯେ। ସଖା, ମୁଇଁ ଆଜି ବହୁତ ବଡ଼ ବିପଦରେ ପଡ଼ିଯାଇଛେ ସଖା। ହେଁ? ମୁଇଁ ସପନଟେ ଦେଖିଲି ଜାନଛ? ହେଁ? ଦୂତୀ ଆଇଲେ ଯାକର ସେ ସପନର କଥା ତାହାକୁ କହେମି ବୋଲଛେ ହୋ। ହଏ, ହଏ। ଦୂତୀ ତ ବୁଢ଼ା ବୁଢ଼ୀ ହେଲେନ। ଆଁ? ବୁଢ଼ା ବୁଢ଼ୀ ଲୋ। ବୁଢ଼ା ବୁଢ଼ୀ ହେଲେ ବି ସେ ମୋର ପ୍ରାଣ ସଙ୍ଗିନୀ ଏ, ମୋର ମନ ମାନିନୀ ଏ ସଖା। ଆଁ? ଡାକଲେ ଆଇବେ ତ? ହେଁ? ଡାକମା? ଆରେ ସୁଜୁ ସେବତୀ ମୋର ମଉଡାବତୀ, ଆସ ନ ଦୂତୀ, ଆଗ ଯିବ ତ ଗୋ ରାଧାର ଗତି। ହେ ସୁନା, ହେ ରାନୀ, ହେ ଧନ, ଯିବ ତ ଗୋ ରାଧାର ଗତି। ହେ ମୁଇଁ ଲାହୁଣେ ଗେଲେ କଦମର ତଲେ ରେ ଡାକୁଛେଁ ମୁଇଁ ଶ୍ରୀପତି। ରେବତୀ ମୋର ମନାବତୀ, ଆସ ଲୋ ଦୂତୀ, ଯିବା ତ ରାଧା କତି। ଏଥର ଯିବା ତ ରାଧା କତି, ହେ ମୁଇଁ ନାହାଡ଼େ ଗେଲେ, କଦମର ତଲେ ରେ ଡାକୁଛେ ମୁଇଁ ଶ୍ରୀପତି। ହେ ମୁଇଁ ନାହାଡ଼େ ଗେଲେ, କଦମର ତଲେ ରେ ଡାକୁଛେ ମୁଇଁ ଶ୍ରୀପତି। ସଖା, ସପନେ କାଣା ଦେଖିଥିଲି ଜାନିଛ? ସଖୀର ବିଲାସ ଯାଉଥିଲେ ପାଏ ନେଇ। ଛମ୍ ଛମ୍ କରି ଗୁଡ଼ର ପାୟଲ ଦେଲେ ଘାଏ ବଜାଇ। ଯମୁନାକେ ମାଇ ସଖୀର ବିଲାସ ଯାଉଥିଲେ ପାଏ ନେଇ। ଛମ୍ ଛମ୍ କରି ଗୁଡ଼ର ପାୟଲ ଦେଲେ ଘାଏ ବଜାଇ। ଆର୍ ଦେଖିଦେଲା ବେଲୁ ଅବୁଝ ମନ ମୋର ହେଉଥିଲା ସାନି ଘାଟି। ଆର୍ ଦେଖିଦେଲା ବେଲୁ ଅବୁଝ ମନ ମୋର ହେଉଥିଲା ସାନି ଘାଟି। ହେ ଘାଟି, ହେ ମୁଇଁ ଲାହାଡ଼େ ଗେଲେ କଦମର ତଲେ ରେ ଡାକୁଛେ ମୁଇଁ ଶ୍ରୀପତି। ହେ ମୁଇଁ ଲାହାଡ଼େ ଗେଲେ କଦମର ତଲେ ରେ ଡାକୁଛେ ମୁଇଁ ଶ୍ରୀପତି। ସଖା, ମୁଇଁ ଯେତେ ଡାକଲେ ଭି ମୋର୍ ସଜନୀ କେନ୍ତା ନି ଆସବାର୍ ବୋଲଛେଁ। ମୋର୍ ସଜନୀ କେନ୍ତା ନି ଆସବାର୍ ବୋଲଛେଁ ସଖା। କେନ୍ତା ଡାକଲେ ନାଇଁ ଆସନ୍? କେନ୍ତା ଡାକଲେ ଆସବେ ସେ? ଟିକେ ରସେ ବସେ ଡାକ। ହେନ୍ତା କେଁ? ହଏ। ରସବତୀ ଦୂତୀ ଚତୁରୀ ଗୋ, ଆସନ ଗୋ ଝଟ କରି। ଆରେ ରାତି ସାରା ମତେ ଝୁମୁରା ନାଇଁ ଲାଗେ ରାଧାକେ ହେତେଇ କରି। ହେ ରସବତୀ ଦୂତୀ ଚତୁରୀ ଗୋ, ଆସନ ଗୋ ଝଟ କରି। ଆରେ ରାତି ସାରା ମତେ ଝୁମୁରା ନାଇଁ ଲାଗେ ରାଧାକେ ହେତେଇ କରି। ଆରେ କହେ ଗଣେଶର ରାମ ଗୁରୁ ଚାଲ ବନବ ବୁଢ଼ାର ନାତି। ଆରେ ଲେଖେ ଗଣେଶର ରାମ ଗୁରୁ ଚାଲ ବନବ ବୁଢ଼ାର ନାତି। ହେ ନାତି, ହେ ମୁଇଁ ଲାହାଡ଼େ ଗେଲେ ଆଗୋ କଦମର ତଲେ, ଲାହାଡ଼େ ଗେଲେ କଦମର ତଲେ ରେ ଡାକୁଛେ ମୁଇଁ ଶ୍ରୀପତି। ହେ ମୁଇଁ ଲାହାଡ଼େ ଗେଲେ କଦମର ତଲେ ରେ ଡାକୁଛେ ମୁଇଁ ଶ୍ରୀପତି। ସଖା, ମୋର୍ ଦିଦିଟେ ଆସିକରି କୃଷ୍ଣ ହେନ୍ତା କେଁ, ମୁଇଁ ସବୁ ଭୁଲି ଗଲିନ ସଖା, ମୋର୍ ମୁଡ୍ ବୋଝା ପାଗଲ ହେଇଗଲାନ। ହେତା କର୍ ଲାଗି। ସକାଲୁ ପୁରୀ ପଟେ ପଟେ ଦିଅ। ସଖା, ଦୂତୀକେ ମରାନୁ ଅଛେ, ଦୂତୀକେ ମରାନୁ ଅଛେ ଜର ଭମରା। ଫିରି ଯା ରେ। ଦୂତୀକେ ମରାନୁ ଅଛେ, ଦୂତୀକେ ମରାନୁ ଅଛେ, ଦୂତୀକେ ମରାନୁ ଅଛେ ଜର ଭମରା। ତମେ ଯେନେ ଥିଲେ ବି ଦୂତୀ ସଜନୀ, ମୋର୍ ନିକେ ଜଲଦି କରି ଆସ ଗୋ, ମତେ ଆର୍